ଜୟ ମା ସମଲେଇ, ସମକୁ ମୋର୍ ଜୁହାର୍। ଆଉ ଆପଣମାନେ କେନ୍ତା ଅଛନ୍? ଆଜି ଆସୁନ୍ ବନାମା ଆମେ ଦେଶୀ ଗୁଆ ଘିଅ। ଇଟା କିନା ସମସ୍ତଙ୍କର ଘରେ ତ କ୍ଷୀର ଆସୁଥିବା, ସେ କ୍ଷୀରର ସରକେ ରଖି ରଖି ଷ୍ଟୋର୍ କରିକିରି ଫ୍ରିଜରେ ଆମେ 15-20 ଦିନରେ ଥରେ ଏନ୍ତା ଘିଅ ବନେଇ ପାରମା। ମୁଇଁ ନା 1 ଲିଟର କ୍ଷୀର ଆଏସି ମୋର୍ ଘରେ, ତ ସେ ତାର୍ ସରକେ ସବୁଦିନେ ବାହାରେ ଇଟା ଡବାରେ ଭର୍ତ୍ତି କରି ମୁଇଁ ଫ୍ରିଜରେ ରଖିଦେସି। ଆଉ ସେଟାକେ ଆମେ ଗୁଟେ ଦିନ ଆଗରୁ ଇଟା ବାହାର କରିଛେଁ ଫର୍ମେଣ୍ଟ ହେଇଯିବା ବୋଲିକି। ତାପରେ ଫର୍ମେଣ୍ଟ ଟିକେ ହେଇଯିବା ବୋଇଲେ ନା, ସେ ତାର୍ ଯେନ୍ ପାଣିଟା ବି ଆମେ ମହି କରିପାରମା, ବଢ଼ିଆ ଖଟା ଆଏସି, ଆଉ ଘିଅ ବି ବଢ଼ିଆ ହେଇ ବାହାରସି, ଅଧିକା ଟିକେ ବାହାରସି। ଆଉ ଆସାନୀରେ ଘିଅ ବି ବହୁତ ଜଲ୍ଦି ତାର୍ ଲହୁଣୀ ବାହାରି ଯାଏସି। ଆମେ ଭଲସେ ତାକେ ଗ୍ରାଇଣ୍ଡିଙ୍ଗ କରିଦେମା ଗୁଟେ ଗ୍ରାଇଣ୍ଡର ଜାର୍ରେ। ଦେଖୁନ୍, ଇଟା ଗ୍ରାଇଣ୍ଡିଙ୍ଗ ହେଇଗଲା। ତାପରେ ତାର୍ କ୍ଷୀର ଅଂଶ ଆଉ ତାର୍ ଲହୁଣୀ ଅଲଗା ଅଲଗା ହେଇଯାଇଛେ। ଆମେ ଗୁଟେ ଷ୍ଟିଲ୍ ବଡ଼ ଗଞ୍ଜଟାକୁ ଏଟାକେ ସବୁକେ ରୁକିଦେମା। ତାପରେ ପାଣି ଏଥିରେ ଆମେ ଦେଇଦେମା। ଥଣ୍ଡା ପାଣି, ଫ୍ରିଜର ଚିଲ୍ ୱାଟର୍ ଇଟା ଆମେ ଏଥିରେ ଦେଇଦେମା ଆଉ ଭଲସେ ଏଟାକେ ମିଶେଇଦେମା। ଆଉ ହାତରେ ବି ଭଲସେ ମିଶେଇ ମିଶେଇ କରି ଆମେ ଏଟାକେ ତାର୍ ଲହୁଣୀକେ ଆମେ ବାହାର କର୍ମା। ମିଶେଇଦେମା। ତାର୍ ଲହୁଣୀକେ ଭଲସେ ମସଲ ମସଲ କରି ବାହାର କରିଦେମା। ଆଉ ତାର୍ ଦେଖୁନ୍, ସେ ପାଣିଟା ମହିଟା ବାହାରି ଗଲା ଆଉ ତାର୍ ଲହୁଣୀ ଅଲଗା ହେଇଗଲା। ଏଟାକେ ଆମେ ଭଲସେ ଦୁଇଟାକେ ଧୁଇଦେମା, ତାମାନେ ଅଲଗା ଅଲଗା ହେଇଯିବା ସେଟା। ହେଲେ ଏଟାକେ ଆମେ ଛୋଟ୍ ଛୋଟ୍ ବୋଲ୍ ଗୋଲ୍ କରିକିରି ଆମେ ଏଟାକେ ବାହାର କରିଦେମା। ତାର୍ ସବୁ ମହି ପାଣି ବାହାରି ଯିବା। ତାକେ ଆମେ ଇଥିରୁ ନା ଆମେ ବଟର୍ ବି ବନେଇ ପାରମା, ବଢ଼ିଆ ବଟର୍ ବି ବନସି। ଦେଖୁନ୍, କେତେ ସୁନ୍ଦର ହେଇଛେ, ତାର୍ କଲର୍ ବି ମସ୍ତ ଆସିଛେ ଆର୍ ବଢ଼ିଆ ତାର୍ ସ୍ମେଲ୍ ବି ବଢ଼ିଆ ହେଇଛେ, ଲାଗୁଛେ। ତାପରେ ଗୁଟେ କଢ଼େଇ ବସାମା, ଆଉ ଇ ସବୁ ଯାକ ଲହୁଣୀକେ ଆମେ କଢ଼େଇରେ ଦେଇଦେମା, ଆଉ ଏଟାକେ ଆମେ ଭଲସେ ଟିକେ ଫୁଟିଯିବା, ତାପରେ ଆମେ ଏଟାକେ ସ୍ଲୋ କର୍ମା। ସ୍ଲୋ କରିକିରି ଆମକୁ 20, 25, 30 ମିନିଟ୍ ଯାକ ଆମକୁ ପୁରା ସ୍ଲୋରେ ପକାବାର ଅଛି। ସ୍ଲୋରେ 20-25 ମିନିଟ୍ ପକିଯିବା ବଏଲେ ବଢ଼ିଆ ହେସି। ତାପରେ ଇଟା ଯେନ୍ ମହି ଏଟା ରହେଲା ନା, ଆମେ ଇଟାକେ ବି କିଛି ବ୍ୟବହାର କର୍ମା, ତାମାନେ କଢ଼ି ବନାଲା, ଆମିଲ୍ ବନାଲା, ସାଧା ମହିକେ ବି ଆମେ ଖାଇ ପାର୍ମା, ସେ କି ଛାଞ୍ଚ ବନେଇକିରି ବି ପିଇ ପାର୍ମା। ତାପରେ ଦେଖୁନ୍, ଇଟା 15 ମିନିଟ୍ ପରେ ଆମର୍ ଅଲରେଡ଼ି ଏତ୍କି ଧୁର୍ ଘିଅ ହେଇଗଲାନ, ଘିଅ ଟିକେ ଟିକେ ବାହାରି ଗଲାନ। ତାପରେ 25 ମିନିଟ୍ ହାର୍ଡ଼ଲି ଲାଗଲା ମତେ ଇଟାକେ ପକାବାର୍ ଲାଗି, 25 ମିନିଟ୍, 26 ମିନିଟ୍ ହେନ୍ତା ଲାଗିଗଲା। ତାପରେ ଦେଖୁନ୍, କେତେ ବଢ଼ିଆ ଘିଅ ହେଇଯାଇଛେ, ବାହାରି ଗଲାନ ଆମର୍। ଆଉ ଏତ୍କି କଲର୍ ରଖ୍ବେ, ଜହନେ ପୋଡ଼ାବେ, ପୋଡ଼ାଲେ ଭଲ୍ ନାଇଁ ଲାଗେ, ଭଲ୍ ଦେଖା ବି ନାଇଁ ଯା। ଦେଖୁନ୍, କେତେ ଘିଅ ବାହାରୁଛେ। ମାର୍କେଟରେ ତ ପୁରା ଘିଅ ତ ଆମେ ଭରସା କରି ନାଇଁ ପାରୁଁ ଯେ ଭଲ୍ ଘିଅ ଥିବା ବୋଲିକିରି। କିନିଟା ବି ଘରେ ବନଉନ୍, ବଢ଼ିଆ ପିଓର ଦେଶୀ ଗୁଆ ଘିଅ ମିଲବା। ଛୁଆମାନଙ୍କୁ ବି ଆମେ ବିନା ଚିନ୍ତାରେ ଦେଇପାରମା। ଦେଖୁନ୍, ଗୁଟେ ଡବ୍ବା ପୁରା ବାହାରଲା ମୋର୍ ଗୁଆ ଘିଅ। 15 ଦିନରେ ଏତ୍କି ଆମର୍ ଘିଅ ବାହାରି ଯାଉଛେ 1 ଲିଟର କ୍ଷୀରରେ। ତ ଆପଣମାନେ ବି ବନଉନ୍ ଏତେ ସୁନ୍ଦର ଘିଅ, ଆଉ ଛୁଆ ପିଲାମାନଙ୍କୁ ବିନା ଚିନ୍ତାରେ ଘିଅ ବି ଖାଇବାକେ ଦଉନ୍। Thank you.